Welcome to Anabati. Hi friends, good morning. ଦେଖୁନ୍, ସକାଲୁ ସକାଲୁ ନା ଏଇଟା ମୁଇଁ ଆନା ଯାଇଛେ ଟିଉସନ୍। ଆଉ ମତେ ନା ଆଜି ଲାଗୁଥିଲା ମୋର୍ ନିନ୍ଦଟା ଝୁମରାଟା ପୁରା ନାଇଁ ହେଇ, ତ କାଣା କରମି, କାଣା କରମି, ଅଲସୁଆ ଅଲସୁଆ କଦରିଆ କଦରିଆ ଲାଗୁଥିଲା। ତ ଏଇଟା ମୁଇଁ ଆଗ ନା ବ୍ରସ୍ ଫ୍ରସ୍ କରିକି ନେଲ୍ ପଲିସ୍ ଦେଖୁନ୍, ଏଇଟା ମୋର୍ ରିମୁଭ୍ କରିକି ଏଇଟା ନା ମୁଇଁ ନେଲ୍ ପଲିସ୍ ଲଗାବାର୍ ଲାଗି ଏଇଟା କରୁଛେଁ। ଆଉ ଦେଖୁନ୍, ଏଇଟା ଲାଗିଛେ ନା, ତ ଏଇଟା ଟିକେ କରମି। ବହୁତ ଦିନ ହେଲାନ ନାଇଁ ଲଗାବା, ନେଲ୍ ପଲିସ୍ ବି ଲଗାବାର୍ ଲାଗି ଚାହୁଁଥିଲି, ତ ଭାବଲି କି ଏଇଟା ହେଲେ କରେ। ଗୁଟେ ବୋର୍ ବୋର୍ ଭଲିଆ ଲାଗଲା ଭଲିଆ ଲାଗୁଥିଲା, ତ ଭାବଲି କି ଏଇଟା କରିଦିଏଁ। ଆନା ଯାଇଛେ ଟିଉସନ୍, ତାପରେ ଖାନା ଫେର୍ ବନାବାର୍ ଅଛେ ବି, ନାସ୍ତାଟା। ନାସ୍ତା ନାଇଁ ବନାବାର୍ ତେଲ୍ ମୁଇଁ ଆଗ ଗାଧମି ତେଲ୍, ହେନ୍ତି ତ ନାଇଁ ଗାଧବାର୍ ତେଲ୍। କପଡ଼ା ଲତା ଚେଞ୍ଜ କରିକି ଗୋଡ଼ ହାତ ଟିକେ ଧୁଇମି। ତ ଦେଖୁନ୍, ମୋର୍ ସବୁ ସାଫ୍ ହେଇଗଲାନ। ଏଇଟା ଏବେ ଫିକିଦେମା। ତାପରେ ଏବେ ଦେଖୁନ୍, ଏଇ କଲର୍ଟା ନେଲ୍ ପଲିସ୍ ଏଇଟା ମୁଇଁ ନୂଆଟା ଆନିଛେଁ, ଆଉ ଏଇଟା ଲଗାବାର୍କେ ଯାଉଛେଁ। ଏଇଟା ପୁରା ରେଡ୍ କଲର୍ ନୁହେଁ, କଲର୍ଟା କେନ୍ତା ଲାଗୁଛେ ବତାବେ। ମତେ ବହୁତ ବଢ଼ିଆ ଲାଗଲା, ସେଥିର୍ ଲାଗି ଏଇଟା ଆନିଥିଲି ଆଉ ଲଗଉଛେଁ। ମୋର୍ ନା, ମୁଇଁ ଆକ୍ଚୁଆଲି ନା ଗୁଡ଼େ ନଖ୍ ଟିକେ ଟିକେ ରଖବାର୍କେ ଚାହେଁସି, ହେଲେ ନା ଅଲଗା ଲୋକଟା ଦେଖ୍ସି, ମତେ ବହୁତ ଭଲ୍ ଲାଗ୍ସି, ହେଲେ ମୋର୍ ଥିରେ ରଖଲେ ନା ନାଇଁ ଭଲ୍ ହୁଏ ନଖଟା ଗୁଡ଼େ। ତ ବାଧ୍ୟ ହେଇକିରି ଫେର୍ କାଟବାର୍କେ ପଡ଼୍ସି ଆଉ କାଟ୍ସି ବି। ତ ନେଲ୍ ପଲିସ୍ ଲଗେଇ ସାରିଲେ ଦେଖୁନ୍, ମୋର୍ ନେଲ୍ ପଲିସ୍ଟା କେନ୍ତା ଲାଗୁଛେ, କମେଣ୍ଟ କରିକିରି ବତାବେ ନିଶ୍ଚୟ। ମା। देखते रहते, कैसे रह सकती थी? तुम सिर्फ चिल्लाते रहते थे, "ज़ैनब ऐसा करो, ज़ैनब तुम वैसा मत करो।" ହାଏ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିଲି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଟାଙ୍କି ଭରଲା ନା, ଏବେ ପାଏନ୍ ପଡୁଛେ, ଆପଣମାନଙ୍କୁ ସାଉଣ୍ଡ ହଉଥିବା, ମୁଇଁ ବାହାରେ ହିଁ ଅଛେଁ। ତ ଯେନ୍ମାନେ ନା କାଲ୍ ଠାନୁ ଆଜ୍ ତକ୍ ମୋର୍ ଚ୍ୟାନେଲ୍ରେ ନୂଆ ଜୁଡ଼ିଛନ୍, ତାକୁ ବହୁତ ବହୁତ ସ୍ୱାଗତ। ପୁରୁଣା ୟୁଟ୍ୟୁବ୍ ମେମ୍ବର ମାନଙ୍କୁ ବି ବହୁତ ବହୁତ ସ୍ୱାଗତ। ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରିକିରି ଦେଖୁଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍, ସବସ୍କ୍ରାଇବ୍ କରିଦଉନ୍, ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିବେ, ଯେନ୍ଥିରେ କି ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତଣ୍ଟିଟା ନା ମୋର୍ ଟିକେ ଟିକେ ଖେରଖେରଉଛେ, ତ ଆପଣମାନେ ଜାନିପାରୁଥିବେ ଗୁଟେ ଆବାଜ କେନ୍ତା ଆସୁଛେ। ତ ସକାଲୁ ସକାଲୁ ବ୍ଲଗ୍ଟା ଷ୍ଟାର୍ଟ କରିଛେ। ଆନା ପଢ଼ିକି ଜଷ୍ଟ ଏବେ ଆସୁଛେ ଟ୍ୟୁସନ୍ରୁ, ମୁଇଁ ଆପଣମାନଙ୍କୁ ଦେଖଉଛେ, ଚାଲୁନ୍ ଦେଖୁନ୍। ବେଶୀ ପଢ଼ି ନେଲୁ ନା ଚାଲି ପାରବା? ହେଁ? ସତେ? ବୁଆ, ଏତେ ପାଠ ପଢ଼ିଦେଲ, କେନୁ ରଖମା, ତମେ ଚାଲି ନା ପାରବାର୍ ବେଲେ? ଘରକେ ନାଇଁ ପହଞ୍ଚିବାର୍ ତାହେଲେ ମ୍ୟାଗି ଖାଇବା। ଇହାଦେ ଦେଲୁ କାଇଁ? ଆହାନା ମ୍ୟାଗି ନେଇକି, କାଲି ସେ ଜିଦ୍ କରିଥିଲା, ଆଜି ତାର୍ ଲାଗି ମ୍ୟାଗି ବନା ହେଇଛେ। ଆଉ ଫ୍ୟାନ୍ ଚଲେଇକି ଦେଖୁନ୍, ସେଇଟା पंखे के नीचे रख के झूला झूल के उसे ठंडा कर रही है। ଲାଲ୍ କଲର୍ ପିନ୍ଧିଛୁ ବେଲା? ଗରମ। ମୁଇଁ ଜହ ଲାଲ୍ଟା ପିନ୍ଧିଛେଁ। ହଁ। ମୁଇଁ ନେଲ୍ ପଲିସ୍ ଲଗେଇଛେଁ, ଦେଖ କେନ୍ତା ଲାଗୁଛେ। ଦେଖୁନ୍ ଫ୍ରେଣ୍ଡସ୍ ମାନେ, ମୁଇଁ ନେଲ୍ ପଲିସ୍ ଲଗେଇଛେଁ। ତ ନେଲ୍ ପଲିସ୍। ମ୍ୟାଚିଂ ଆଉ ମ୍ୟାଚିଂ। ଥଣ୍ଡା ହେବା ନ ଯେ ଖାଇବୁ କଣ? ହେଲେ ବି ନା ମୋର୍ ତଣ୍ଟିଟା ଖେରଖେରଉଛେ ତାହେଲେ ଆଉ ଥଣ୍ଡା ଥଣ୍ଡା ଟିକେ ଟିକେ ମୋର୍ ଭଏସ୍ ଶୁଭୁଛେ ତାହେଲେ ହେନ୍ତା ହେନ୍ତା ଲାଗୁଛେ, ବସିଗଲା ଭଳିଆ ତଣ୍ଟି ଲାଗୁଛେ। ଚାମଚ ଦିଆ ହେଇଛେ ପରେ, କଣ୍ଟା ଚାମଚରେ ଖାଇବୁ, ହାତେ ଫେର୍ କେନ୍ତି ଖାଉଛୁ? ଫ୍ୟାନ୍ ଚଲୁଛେ ନା, ଆବାଜ ଟିକେ ଆସୁଥିବା ସଁ କିନା, ଇଗ୍ନୋର କରବେ। କେନ୍ ଛୁଆର ମ୍ୟାଗି ପସନ୍ଦ ନାଇଁ ତ ବତାବେ। ଏନ୍ତା କିଏ ବି ନାଇଁ କାର୍ ମ୍ୟାଗି ପସନ୍ଦ ନାଇଁ। ସମସ୍ତଙ୍କର ମ୍ୟାଗି ହିଁ ପସନ୍ଦ ଥିସି ସବୁବେଲେ, ମୁଇଁ ଦେଖସି ପ୍ରାୟ ଲୋକର୍। ଆହାନାର ଖାଇବାର୍ ତରିକା ଦେଖୁନ୍। ହେଲେ ଗରମ ଅଛେ ନା, ସେ ଖାଇ ନାଇଁ ପାରେ, ଗୁଟେ ଗୁଟେ କରି ଖାଇବା ଏଇଟା। ହେଲେ ଏନ୍ତା କିନ୍ଦ୍ରେଇ କିନ୍ଦ୍ରେଇ କରି ନେସି ଆଉ ଖାଏସି। ଖାଲି ଖାଲି। ଖା। କେନ୍ତା ଖାଇବୁ? ସୁଖା ସୁଖା। ହଁ, ଟିକେ ଟିକେ ନେ। ଚଟ ଲାଗ୍ବା। ଗରମ ଟିକେ ନା ଥିଲେ ଭଲ୍ ଲାଗି। କେତେ ଭଲ ପାଇଥିଲି ତତେ, ସବୁ କଥା ଗଲୁ ପାସୋରି। ଦୁନିଆକୁ ଭୁଲି ଯାଇଥିଲି, ତୋ ପ୍ରେମକୁ ଭରସା କରି। ହୃଦୟରେ ରଖିଥିଲି ତତେ ଲୋ ଧନ, ଭାବି ନେଇଥିଲି ତତେ ମୋ ଜୀବନ। ହୃଦୟରେ ରଖିଥିଲି। ମୋର୍ ମ୍ୟାଗି। ହଁ, ଆନ, ଆନ, ଆନ। ଇନୁ, ଇନୁ, ଇନୁ ବସ୍। ଆନା ଫେର୍ ଖାଇ ଅଛି। ଆର୍ ଖାଇମି। ହଁ, ମୁହଁ ଦେଖ ତ ଟିକେ। ଆର୍ ଖାଇମି। ଆରେ, ମୁଇଁ ଦେମି, ମୋଟା ଏଇଟା ପକାନି, ଦେମି ମୁଇଁ, ମୁଇଁ ଦେମି ତୋତେ, ପକାନି। रुक, मैं देती हूँ। ଯା, ଯା, ଯା। हो गया? दिखाओ। ହ୍ୟାଲୋ, ହାଇ ଟିକେ କହିଦେ, ଗୁଡ୍ ମର୍ଣ୍ଣିଂ କହିଦେ। Good morning, high. Friends ମାନେ, ମ୍ୟାଗି ଖାଇବ କେଁ କହ? ମ୍ୟାଗି ଖାଇବ? ଆର୍ ଅଛେ, ତମ ଲାଗି ରଖିଦେଇଛୁ। ଆର୍ ଅଛେ, ତମ ଲାଗି ରଖିଦେଇଛୁ, ଖାଇବ? କଞ୍ଚାଟା କି ରାନ୍ଧଲାଟା? ରାନ୍ଧି ଦିଅ ବୋଲସି, ନା। ମ୍ୟାଗି ରାନ୍ଧି ଦିଅ, ମ୍ୟାଗି। କେନ୍ତାଟା ଖାଇବ ଫ୍ରେଣ୍ଡସ୍ ମାନେ ବଲ୍? କେନ୍ତାଟା ଖାଇବ, କଞ୍ଚାଟା କି ରାନ୍ଧଲାଟା କି ସିଝାଲାଟା? କେନ୍ତାଟା ଖାଇବ କହ ମ୍ୟାଗି? ଆନା ଏଟା କ୍ୱେଶ୍ଚନ୍ କରୁଛେ, ତାପରେ ବନେଇ ନେବା ଆପଣମାନଙ୍କର ଲାଗି। କିଏ ବନାବା? ତୁଇ ବନାବୁ କି ବାପା କି ମୁଇଁ? ତୁମେ। ମୁଇଁ ବନାମି? ମୁଇଁ ପରେ ବନାମି। ହେଦେ, ସାର୍ଟରେ ନାଇଁ ଲଗା ରେ ବେଟା। ମୋର୍ ଇନୁ ଲାଗିଗଲା, ଆରେ। ଛି, ଛି। एक कैसा डांस है? ଦେଖିଆ, ମୁଇଁ ହାତେ ବି ହେଇଛେଁ, ଦେଖିଆ, କଟିଗଲା, ଏବେ ବ୍ଲଡ୍ ବାହାରଲା। କଟି, କଟି, କଟି। ମୋର ମାଇଣ୍ଡ। ହାଇ ଫ୍ରେଣ୍ଡସ୍ ମାନେ। ହ୍ୟାଲୋ। ଫ୍ରେଣ୍ଡସ୍ ମାନେ କହିଦେ ଟିକେ। ଏଠି ବୋଲା ଯେ ଜୟ ବଜରଙ୍ଗ ବଲି। ଏ ତୋର ମୁହଁ ତ ଇ କାଣା କି ଲାଇଟ୍‌ର ସାମନା ହଉଛେ, ନାଇଁ ଦିଶବାରି ଭଲକେ। ନେ ଦେଖ, ଆମର ସଫା ଗଲା ରେ, ସଫା ଗଲା। ଏଇଠି ପଡ଼ବୋ, ଏଇଠି ପଡ଼ବୋ। ଆରେ, ବୁଝି, ବୁଝି। ମୋର ପ୍ୟାରୀ ମମି। ଓହୋ, କିଛି ନାଇଁ ହୁଏ ଗୋ, ମୋର ପ୍ୟାରୀ ବେଟା। ମୁଇଁ ହାତ ଟିକେ କଟିଗଲା ଯେ ଆନା ଏଟା କହୁଛି, କିଛି ନାଇଁ ହୁଏ ଗୋ, ମୋର ପ୍ୟାରୀ ମମି। ଓ ଗୋ, ମୋର ସୁନା ଗୋ, ମୋର ଧନ ଗୋ। ମଲମ ଆନି ଦେଲେ ଶାଢ଼ୀ। କିଏ ମଲମ ଆନି ଦେବା ମତେ? କିଏ ଦେଇଦେବା ମତେ? ମୁଇଁ। କେନୁ? ସତ କାଁ? ଘିନି କରି ଆନିଦେମି। କେନୁ ଗୋ? ରାମପୁର। ରାମପୁର? ଆମେ ତ ଏଟା କୁଆଁରମୁଣ୍ଡାନୁ ଅଛୁ, ତ ରାମପୁର କେନ୍ତା ଯିବୁ? କେନ୍ତି ଯାଇପାରବୁ ରାମପୁର? କାର ସାଙ୍ଗେ ଯିବୁ? ମୋର୍ ପାପା ସାଙ୍ଗେ। ଏ ବା, ଇନୁ ଫେର୍ ଯିବ ରାମପୁର ଘିନି? ଆଚ୍ଛା। ଏନ୍ତା ପେଟ୍ ଗୁଟେ ଫେର୍ ଘିନି ଆନିଦେମି। ଓହୋ, ଏନ୍ତା ପେଟ୍‌ଟେ ବି ଏନ୍ତା ପିନ୍ଧିତେ ଘିନି ଆନିଦେବା। ଛି, ଥୁକ ନାଇଁ ମାରବୁ ନା। ପୁଛି ଦେମି, ଥୁକ। ଛି, କଭା, ସଫା କଭରରେ ନାଇଁ ପୁଛ। ଆନାନୁ ସବୁ ଯେତେ ଗନ୍ଦି ଖରାପ ସବୁ ଭର୍ତ୍ତି ହେଇଛେ ମୋବାଇଲରେ। ସବୁ ଭର୍ତ୍ତି ହେଇଛେ। ଆଜିକା ଲେଖି ସାରିଲାନ ତ ବହୁତ ଖୁସ୍। କାଁ ଓଟା? ତ ଆଜିର ବ୍ଲଗ୍‌ଟା ନା ବେଶୀ ଲମ୍ବା ନାଇଁ କରୁଁ, ଇନୁ ହିଁ ଏଣ୍ଡ କର୍ମା। ଆଉ ଗୁଟେ ନୂଆ ବ୍ଲଗ୍ ନେଇକି ଆସ୍ମି ସେତେବେଲେ ତ। ବେଲୁନ। ମୁଇଁ ତରକାରୀର ଲାଗି ଚନା ଆଲୁ ସିଝେଇଛେଁ ତ ସିଟି ମାରଲା, ମୁଇଁ ଦେଖମି ଯାଏସି। ଦିଦିର ବାର୍ଥଡେ ଥିଲା। ବେଲୁନ ବନାବ। ଚୁପ୍ ବେଟା। ତ ଆଜିର ବ୍ଲଗ୍‌ଟା ଇନୁ ହିଁ ଏଣ୍ଡ କର୍ମି। ଆଉ ଗୁଟେ ନୂଆ ବ୍ଲଗ୍ ନେଇକି ଆସ୍ମି ସେତେବେଲେ ତକ୍ ବାଏ ବାଏ, ଟେକ୍ କେୟାର।